ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନଙ୍କୁ ଫେର୍ ଥରେ ମୋ ଚ୍ୟାନେଲ କାହ୍ନା ସଂସ୍ଥା ଅଫିସିଆଲ କେ ସ୍ୱାଗତ କରୁଛେଁ। ମୁଇଁ ତ ଆପଣମାନଙ୍କୁ ଆଗରୁ ବି କହିଛେଁ, ମୁଇଁ ଭେଜ୍ ଏଁ, ସେଥିର୍ଲାଗି ମୁଇଁ ଭେଜ୍ ରେଷ୍ଟୁରାଣ୍ଟ ଗୁଟେ କେ ଆସିଛେଁ। ଏଇଟା ହଉଛେ ପ୍ରେମ ସୁଇଟ୍ସ, ମନ ପରି ମିଠା। ଇନେ ଭେଜ୍ ରେଷ୍ଟୁରାଣ୍ଟ, ଇନେ ସବୁ କିଛି କାଣା କାଣା ମିଲୁଛେ ଦେଖମା। ତାର ଆଗରୁ ମୋ ଚ୍ୟାନେଲ କେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଇଡଲି ଅର୍ଡର କଲି। ଏବେ ଦୋସା ନାଇଁ ବନା ହେବାର୍, କାରଣ ଗ୍ୟାସ ର ପ୍ରାଇସ୍ ବଢିଛେ, ସେଥିର୍ଲାଗି ଏବେ ବନ୍ଦ ଅଛେ। ତ ଇଡଲି ମଗାଲି, ଆଉ ମୁଇଁ ଆପଣମାନଙ୍କୁ ସବୁବେଲେ ବଜେଟ୍ ଫ୍ରେଣ୍ଡଲି ସବୁ ଖାନା ଦେଖାସି। ଏଇଟା ଦୁଇଟା ଇଡଲି ଆସୁଛେ, ସାଇଜ୍ ବି ଠିକ୍ ଅଛେ। ତ 30 ଟଙ୍କାରେ ଦୁଇଟା ଇଡଲି ଆପଣମାନେ ଖାଇପାରବେ ଆସିଲେ। ଟେଷ୍ଟ ବି ବଢ଼ିଆ ଅଛେ। ଇନର୍ ଖାନା ମାନେ ବହୁତ ବଢ଼ିଆ ଲାଗ୍ସି। ଦୋସା ବି ବହୁତ ବଢ଼ିଆ ଲାଗ୍ସି। ବାକି ଏବେ ଗ୍ୟାସ୍ ପ୍ରାଇସ୍ ଲାଗି ବହୁତ ଜାଗାରେ ଦୋସା ବନ୍ଦ ଅଛେ। ଇଡଲି ସାଙ୍ଗେ ସାମ୍ବର ସବୁ କିଛି ମିଶିଛେ ଏଥିରେ, ବହୁତ ଟେଷ୍ଟ ଅଛେ। ନଡ଼ିଆ ଚଟନି ବି। ମାନେ ଇଡଲିର ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଇଡଲି ହେଲା, ଦୋସା ହେଲା, ଗୋଟେ ସାଉଥ ଇଣ୍ଡିଆନ ମୋର ଫେଭରେଟ୍ ହେ ଡିଶ୍। ଆପଣଙ୍କର ଜାଗା ମାନଙ୍କରେ ଇଡଲିର ପ୍ରାଇସ୍ କେତେ କେତେ ଅଛେ ଯେ, ଆପଣମାନେ ମତେ କମେଣ୍ଟରେ ଜନାବେ। ସଫ୍ଟ ବି ଅଛେ। ସାମ୍ବର ଟେଷ୍ଟ ବହୁତ ବଢ଼ିଆ ଲାଗୁଛେ। ମାନେ ବହୁତ ବଢ଼ିଆ ଅଛେ। ମିଠା ବି ମିଲୁଛେ। ଏଟା ଆଇଟମ୍, ବ୍ରେକଫାଷ୍ଟ ଆଇଟମ୍ ବି। ରେଷ୍ଟୁରାଣ୍ଟର ସେଟଅପ୍ ଟା ବହୁତ ବଢ଼ିଆ ଅଛେ। ଆପଣମାନେ ଦେଖିପାରୁଥିବେ ମୋ ସାଇଡ୍ ରେ କେତେ ବଢ଼ିଆ ଡେକୋରେସନ ହେଇଛେ, ବହୁତ ବଢ଼ିଆ ସୁନ୍ଦର ହେଇଛେ। ସବୁ ପ୍ରକାର ମିଠା ବି ମିଲି ଯାଏସି। ଏଟା ଶହୀଦ ନଗର ପାଖ ଯେନ୍ ଜୁଡିଓ ଅଛେ, ଜୁଡିଓର ସାମ୍ନାରେ ଅଛେ। ମିଠା ବି କେତେ ପ୍ରକାର ଅଛେ। ମୁଇଁ ଇ ମିଠାଟା ଟ୍ରାଏ କରୁଛେଁ, ଯେନ୍ଟା କି 40 ଟଙ୍କା ଅଛେ। ଏଟା ଦେଖିଲି ଛେନା ଷ୍ଟିମ୍, ତ ଏତେ ଟେଷ୍ଟ କେନ୍ତା ଅଛି ଯେ ଦେଖୁନ୍, ଟ୍ରାଏ କରୁନ୍। ଦିଶୁଛେ ତ ବହୁତ ବଢ଼ିଆ, ଟେଷ୍ଟ ବି ବହୁତ ବଢ଼ିଆ ଅଛେ। ଛେନା ଷ୍ଟିମ୍, ମୁଇଁ ଫାର୍ଷ୍ଟ ଥର ଲାଗି ଦେଖୁଛେଁ। ଟେଷ୍ଟ ବହୁତ ବଢ଼ିଆ ଅଛେ। 40 ଟଙ୍କା ଗୁଟେ କି ଏଟା। ଛେନାର ସବୁ ଜିନିଷ ବଢ଼ିଆ ଲାଗ୍ସି। ମୁଇଁ ଦିନେ ଘରେ ମିଠା ବନେଇବାର ଟ୍ରାଏ କରମି, ଆପଣଙ୍କୁ ଭିଡିଓରେ ଦେଖାବି। ଗୁଟେ ବି ଅର୍ଡର କରିଥିଲି, ଏଟା ହଉଛେ 20 ଟଙ୍କା ଏଟାର ପ୍ରାଇସ୍। କିସମିସ୍ ଗୁଟେ ପଡ଼ିଛେ, ତାର ଟେଷ୍ଟ ଦେଖୁନ୍ କେନ୍ତା ଅଛେ ଯେ। ଏଟା ବି ବଢ଼ିଆ ଅଛେ। ଇନେ ବଢ଼ିଆ ବଢ଼ିଆ ମିଠା ମାନେ ମିଲସି। 30 ଟଙ୍କାରେ ବହୁତ ବଢ଼ିଆ ଇଡଲି ମିଲୁଛେ। ଆଉ ତାର୍ ପରେ ମିଠା ମାନେ ବି ବହୁତ ଆଇଟମର ମିଠା ମିଲୁଛେ, ବହୁତ ଭେରାଇଟିର। ମତେ ତ ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଥରେ ଆସବେ, ଇନେ ଟ୍ରାଏ କରବେ। ଦୋସା ତ ହେଇ ନାଇଁ ପାରଲା, ଦୋସା ଫେର୍ ନେକ୍ସଟ ଭିଡିଓରେ ଯେବେ ହେବା, ଆରମ୍ଭ ହେବା ଇନେ ଦୋସା, ସେତେବେଲେ ଆନମି। ତ ଆପଣମାନଙ୍କୁ ଭିଡିଓ କେନ୍ତା ଲାଗିଛି ଯେ କମେଣ୍ଟରେ ଜନାବେ। ରହିଲି, ଜୁହାର।